ହାଏ ଫ୍ରେଣ୍ଡ, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ, ଆମେ ବି ସମସ୍ତେ ଭଲରେ ଅଛୁଁ। ତ ଆଜକା ମୁଇଁ ବ୍ଲଗ୍‌ଟା ଷ୍ଟାର୍ଟ କରୁଛେଁ ସନ୍ଧ୍ୟାରେ। ତ ଆଜ୍ଞା ଏଇଟା ଯାଇଥିଲେ ଡୁଙ୍ଗରିପାଲି, ତ ଡୁଙ୍ଗରିପାଲିରୁ କାଣା କାଣା ଆନିଛନ୍ ଯେ ଆପଣମାନେ ଦେଖୁନ୍। ଆଉ ଏଇଟା ଜଷ୍ଟ ଘରକେ ପହଞ୍ଚିଲା ପରେ ତାରପରେ ମୁଇଁ ଭିଡ଼ିଓ ଷ୍ଟାର୍ଟ କରିଥିଲି। ଆଉ ଆଜ୍ଞା ଏକଲା ହିଁ ଯାଇଥିଲେ, ମୁଇଁ ତ ସାଙ୍ଗେ ନାଇଁ ଯାଇ। ତ ଆନଲା ପରେ ତାରପରେ ଏଇଟା ଭିଡ଼ିଓ କରିଥିଲି। ତ ଗାଡ଼ିରେ ଇଟା ଉତରା ହେବା ଇହାଦେ। ଆଉ କାଣା ଏ ଯେ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଜାନି ପାରବେ। ଏ ବାବୁ, ଚଲ। ପ୍ଲାଷ୍ଟିକ୍ ଧରିକି ଦୁଇଆଡ଼େ ପ୍ଲାଷ୍ଟିକ୍। ହେନ୍ତି ରଖିଦେ। ଆଜ୍ ନି ଚଲାନ୍ ପରେ। 2-3 ଘଣ୍ଟା ନେ ଚଲା। ରାତି ରଖିଦେବ, ଚିନ୍ତା ରହେବା, ତାହେଲେ ବିନ୍ଦାସ ଚଲା। ନାଇଁ, ଇହାଦେ ଘଣ୍ଟେ 2 ଘଣ୍ଟା ରାତି ନା ଚଲାବ। ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆଉ ମୁଇଁ ଗଧା ପଧା ସାରିକି ରେଡ଼ି ହେଲିନ, ଆଉ ଇହାଦେ ଟାଇମ୍ ହେଇଗଲାନ 10:30। ଆଉ ଛୁଆମାନେ ଖାଇ ଖୁଆ କରି ପଢ଼ି ଗଲେନ। ମୋର୍ ଲାଗି ବନାମି ଚକେଲ୍, ଅଟା ଚକେଲ୍, ତାୱାଟା ବସେଇ ଦେଇଛେ। ଆଉ ଭିଡ଼ିଓକେ ଷ୍ଟାର୍ଟ କରିଦେସି ବଏଲି। ଆଉ ରାତିରେ ବଡ଼ ବାବୁ ଖାଇଲା ଚକେଲ୍, ଆଉ ବଡ଼ ବାବୁ ଗଲା ଚାନ୍ଦା ମାଗି, ଆମର୍ ଯେନ୍ ମନ୍ଦିର ପ୍ରତିଷ୍ଠା ହେବା ସେଥିର୍ଟା। ଆଉ ଆଜ୍ଞା ଗଲେ ତାକର୍ କାମେ। ତ ମୁଇଁ ଅଛେ ଇହାଦେ ଜଷ୍ଟ ଇଟା ସବୁ ମଜା ଧୁଆ ସାରିଦେଲି, ନାସ୍ତା କରମି। ତ ବନାସି ଚକେଲ୍। ତ ଇଟା ହେଇଗଲାନ 2-4 ଦିନ ଆମେ ଆନିଛୁ ଯୁଡ଼େ ଜିନିଷ୍। ତ କାଣା ଆନିଛୁ ତ ଫଟୋ ଦେଖିକି ଆପଣମାନେ ଗୁଟେ ଜାନି ପାରୁଛନ୍। ତ କାଣା ଆନିଛୁ ଯେ ସେଥିରେ ଅନବକ୍ସିଂ କର୍ମା। ତ କାଣା ଏ ଯେ, ତ ମୁଇଁ ଟିକେ ପୂଜା କରମି ବୋଲୁଥିଲି, ଆଉ ଆମେ ଟିକେ ସଫା ସୁତରା ହେବାର ଥିଲା, ଜଣେ ଆମର ଖରାପ ହେଇଯାଇଥିଲେ ଯେ, ବୋଇଲେ ସେଥିର୍ଲାଗି ବୋଲି ନାଇଁ ଖୁଲୁଥି ଇଟା। ତ ଟିକେ ପୂଜା ପୂଜି କରିଦେସି, ତାର୍ ପରେ ଫେର୍ ଖୁଲମା, କାଣା ଏ ଯେ ଆପଣମାନେ ଦେଖିବେ। ତ ଭିଡ଼ିଓଟା ଯେନ୍ ଦିନ ମୁଇଁ କରିଥିଲି, ସେଦିନ ଷ୍ଟାର୍ଟ କଲି ଟିକେ ବାଗି, ଆଉ ତାର୍ ପରେ ଫେର୍ ନାଇଁ କରିନ। ଆଉ ତାର୍ ପରେ ଫେର୍ ମୁଇଁ ଯେନ୍ କହୁଥିଲି ଜଣେ ଖରାପ ହେଇଗଲେ ବୋଲି, ତ ସେଟା ସଫା ସୁତରା ସବୁ ହେଇ ହୁଆ ସାଇଲୁ। ତାର୍ ପରେ ଫେର୍ ଇଟାକେ ମୁଇଁ ପୂଜା ପୂଜି କଲି, ଆଉ ଯେନ୍ତା ଆନିଥିଲି ହେନ୍ତା ଆନିକିରି ରଖା ହିଁ ହେଇଥିଲାନ, ନାଇଁ ଖୁଲା ଖୁଲି କରିଥି। ତ ଫେର୍ ଆଜକା ସରସ୍ୱତୀ ପୂଜା ହଉଛେ, ସରସ୍ୱତୀ ପୂଜା ଦିନ ମୁଇଁ ଟିକେ ଇଟା କରସି ବୋଇଲି, ଆଉ ତାପରେ ସଫା ସୁତରା ହେଇ ସାରିଲା ପରେ ଟିକେ ଖୁଲା ଖୁଲି କରିକିରି ତାପରେ ପୂଜା ଟିକେ କରିଦଉଛେ। ଆଉ ତାପରେ ଆମର୍ ସାନ ବାବୁ କହିକିରି ଯାଇଛେ ଯେ ସେ ଆଇଲେ ନିଜେ ମୁଇଁ ଖୁଲମି ବୋଲି, ନାଇଁ ଖୁଲବ ବୋଲି, ବାକି ମୁଇଁ ପୂଜାଟା କରିଦଉଛେ, ଆଉ ଆଇଲେ ସେ ଖୁଲବା, ଆଉ ତାର୍ପରେ ମୁଇଁ ରନ୍ଧାବଢ଼ାଟା କରିଦେମି। ତ ସରିଗଲା ମୋର୍ ପୂଜା ପୂଜି ଯେନ୍ଟା କରବାର୍ କଥା। ଆଉ ଆସିଗଲା ଆମର୍ ବାବୁ, ଇହାଦେ ଖୁଲା ଖୁଲି ତାର୍ଟା ଚାଲୁ ହେଇଗଲା। ଆସୁନ୍ ସାରିକି ସାର୍ଟ ପ୍ୟାଣ୍ଟ ପଲଟା ଉଲଟା କିଛି ନାଇଁ କରି ସେ ଚାଲଲା ତାର୍ ଖୁଲବାରଟା। ହେଟା କେନ୍ତା କରବୁ? ଜିନିଷ୍ ପତର୍ ରଖବାରେ ଉସ୍ତାନଟା ଖାପି ହେଇଗଲା। ହେଆଡୁ ପର୍ଦା ଖୁଲଲେ ଇଟା ଭଲ୍ ନାଇଁ ଦିଶି ହୁଏ। ହେଟା ତ ହେନୁ ପକେଇଦେଲାନ ସବୁକେ। ୱାସିଂ ମେସିନ୍ କେଁ? ହଏ, ୱାସିଂ ମେସିନ୍ ହେ। ଭଲ୍ ଦିଶେ। ର, ହେଟା ଇଟା କର, କରି ସାରୁ। ଇଦି ତୁଇ ଭରି ହେବୁ ବାବୁ। ଇଟା ଲେବੜେଇକିରି ଫେର୍ ଥୁଇବେ, ସଜେଇ ସୁଜା ନେବାର୍ ହେଲା କେତେବେଲେ ନସି ନୁସା ଗଲେ। ହଁ, ଥୋଇଦେ, ଥୋଇଦେ। ହେଟା ଭାଙ୍ଗବା। ଖୁଲିବା ଏନ୍ତା? ଏଠି, ଏଠି ବାଜିଲା ଖଟେ, ଖଟେ, ଖଟେ ପିଟି ହେବା। ଜାଗା ବା। ଭଲ୍ ପବନ ଦଉଛେ। ସବୁ ଟାଟୁଟା ନୁକୁଡ଼ି ନିଗଲା। ଭଲ୍ ସେଟା ଏଇଟା ଗୋଟେ। ଠିକ୍ ଅଛି। ପାଏନ୍ ଟିକେ ଭଲ। ଏଟା ଠିକ୍ ହେଲା ଇନୁ। ସିଆଡ଼କେ ଜହ ଲାଗଲା କେଁ ଦେଖ। ପଛକେ ଜହ ଲାଗଲା କେଁ ବୋଲଛେ। ଇନୁ ଠିକ୍ ହେଲା। ତ ଫ୍ରିଜ୍ ଖୁଲିଦେଲେ, କୁଲର୍ ଖୁଲିଦେଲେ, ଆଉ ପୁରା ବଡ଼ଟେ କୁଲର୍ ଆନିଛୁଁ। ଆଉ ଆମର୍ ଘରେ ତ ହେନ୍ତେ ବହୁତ୍ଟେ ଗରମ୍ ଲାଗ୍ସି ବେଲେ ହେଥିର୍ଲାଗି ଛୋଟ୍ କୁଲର୍ ଆନ୍ଲେ କାମ୍ ନାଇଁ ବାଜି ବୋଲିକିରି ବଡ଼ଟା ଆନ୍ବି ବୋଇଲି। ଆଉ ଆଜ୍ଞା ନିଜେ ଏକ୍ଲା ଗଲେ, ଘିନି ଘୁନା କରି ଧରିକିରି ଆସ୍ଲେ। ଆଉ ସଡ଼ନ୍ ଆନିକି ଆସ୍ଲେ ନ, ବାକି ଇହାଦେ ତ ହରବଡ଼ି କରି ଆନ୍ବାର୍ ନାଇଁ ଥେ, ବାକି ଆନି ଆସ୍ଲେ ନିଜେ। ଖରା ମାସ୍ ତ ହେଇ ବସ୍ଲାନ ବେଲେ। ଆଉ ଇଟା ମୁଇଁ ଦେଖୁନ୍ ବିରିୟାନୀ ବନାବାର୍ ଲାଗି ଭାତ୍ ଟିକେ ରାନ୍ଧିଥିଲି, ଅରୁଆ ଭାତ୍। ଆଉ ସେ ଟିକେ ଟିକେ ଥଣ୍ଡା ହେବା ବୋଲି ଛାଡ଼ି ଦେଇଛେଁ, ଆଉ ବିରିୟାନୀ ବନାମି। ତ ଇଟା ଚିକେନ୍ କଷା ମୋର୍ ଚାଲିଛେ। ଆଉ ବହୁତ୍ ଦିନ୍ ବାଦ୍ ଆଜ୍ ମୁଇଁ ଇଟା ବିରିୟାନୀ ବନାବାର୍ ସଜ୍ ବତର୍ କରିଥିଲି। ତ ରେଡ଼ି ହେଇଗଲା ମୋର୍ ବିରିୟାନୀ। ତ ଇଟା କାଢ଼ି ଦଉଛେଁ ବାବୁ ମାନଙ୍କର୍ ଲାଗି ଖାଇବେ ବୋଲିକିରି। ଆଉ ବିରିୟାନୀର ରେସିପି ତ ଆଘରୁ ମୁଇଁ ଦିନେ ଦେଇଛେଁ, ଆଉ ଯେନ୍ତା ବନାସନ୍ ତ ହେନ୍ତା ହିସାବେ ମୁଇଁ ବି ବନାସି। ତ ବନେଇଥିଲି ଇଟା, ବାକି ବହୁତ୍ ବଢ଼ିଆ ହେଇଥିଲା ବୋଇଲେ। ଆଉ ମୁଇଁ ତ ବିରିୟାନୀ ଖାଏନି, ତିନି ବାପ୍ ପୁଅ ଖାଏବେ। ତ ତାକର୍ ତିନି ଜଣଙ୍କର୍ ଲାଗି ଇଟା ବନେଇ ଦେଇଥିଲି, ଆଉ ଇଟା ମୁଇଁ କାଢ଼ି କୁଢ଼ା ଦେଲି। ତ ଦେଖୁନ୍ ମୋର୍ ଚିକେନ୍ କଷା ଆଉ ବିରିୟାନୀ, ଚିକେନ୍ ବିରିୟାନୀ ବନେଇଛେଁ, ଅଧା ମାନେ କଷି ଦେଇଛେଁ।